ତ ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ତ କେନ୍ତା ଅଛ ତମେ ମାନେ? ସବୁ ଭଲ୍ ଥିବ। ତ ଆଜି ବ୍ଲଗ୍ଟା ଷ୍ଟାର୍ଟ କରୁଛେଁ, ଯେ କି ଫାର୍ଷ୍ଟ ବ୍ଲଗ୍ଟା ଏଟା ଅପଲୋଡ୍ ହେଇ ସାରିଲାନ, ଏଟା 2 ନମ୍ବର ବ୍ଲଗ୍ ଏଟା କରୁଛେଁ। ତ ଆଜିକା ଆମର୍ ବ୍ଲଗ୍ ଷ୍ଟାର୍ଟ କର୍ମା ଆମର୍ ଘରୁ, ଯେ କି ତମେ ମାନେ ଦେଖି ପାରୁଥିବ, ଘର୍ ନୁହେଁ ବନବାର୍, ବାକି ବନୁଛେ, ତୟାର ହଉଛେ। ଆଉ ଆଜିକା ଯିମା ଆମେ ଟେଣ୍ଟ ହାଉସ୍ର ସାମାନ ଛାଡ଼ି, ଯେ କି ଏଛେନ୍ ମାଲିକ୍ର ଫୋନ୍ ଆସିଥିଲା, ତ କହେଲେ କି ଟେଣ୍ଟ ହାଉସ୍ର ସାମାନ ଛାଡ଼ି ଯିବାର ଅଛି। ତ ଚାଲ ଆଗକେ ଦେଖାମା କାଣା କାଣା ହଉଛେ, କେନ୍ତା ଛାଡ଼ି ଯିମା ଯେ, ଚାଲ। ତ ଗାଇସ୍, ଇଟା ହଉଛେ ମୋର୍ ଘର୍, ତମେ ମାନେ ଦେଖି ପାରୁଥିବ ଯେ କି ମତଲବ ଏଛେନ୍ ତକ୍ ପୁରା କମ୍ପ୍ଲିଟ୍ ନାଇଁ ହେବାର୍ ତାଇଲ୍। ବାକି କମ୍ପ୍ଲିଟ୍ ହେଲେ ତମକୁ ଦେଖାମା କି ଘରଟା କେନ୍ତା କେନ୍ତା ଆମେ ତିଆରି କଲୁ, କେତେ ମେହନତରେ ବାଦ କମ୍ପ୍ଲିଟ୍ କଲୁ। ବାକି ଭିଡିଓରେ ବନିଥ, ତମକୁ ସବୁ ଦେଖାମା। है लगा हुआ जो लिखता हर बात पे, मिलूंगा मैं मरा हुआ नशेड़ियों के साथ में। उस रात में मौजूद था जो तेरा है वजूद, बेटे नाचते हैं तेरे जैसे। ତ ଫାଇନାଲି ଗାଇସ୍, ମୁଇଁ ମୋର୍ ଗାଡ଼ି ପାଖେ ପହଞ୍ଚି ଗଲିନ, ଦେଖି ପାରୁଥିବ। ଯେ କି ଗାଇସ୍, ଏଛେନି ଆଉ ଗୁଟେ ଚପଟ ଦେଇଛେ, ଯେ କି ରାତିକା ମାଲିକ୍ ଆସିଥିଲେ ତ ଚାବି କେନ ରଖିଦେଇଛନ୍ ବେଲେ ସୋର୍ ନାଇଁ ପାଇବାର୍, ବଟ୍ ଖୁଜୁଛନ୍ ତ ବଏଲେ ଫୋନ୍ କରିଥିଲି ବେଲେ। ତ ଗାଡ଼ି ତ ଲକ୍ ଅଛେ, ଯଦି ଭିତରେ ଥିବା ବେଲେ କାଁଚଟାକେ କେନ୍ତା କରି ପେଚକସ୍ ନୁ ଖୁଲବାର୍ ପଡ଼ବା, ନାଇଁ ତ ନାଇଁ ହୁଏ, କାଏଁ ଦୁଇଟା ଲକ୍ ଅଛେ, ଦେଖ, ଦେଖି ପାରୁଥିବ, ନାଇଁ ଖୁଲବାର୍। ତ ଏଛେନି ମୁଇଁ ଗାଡ଼ି ପାଖେ ପହଞ୍ଚି ଗଲିନ, ବଟ୍ ଦେଖୁଁ ଆଗକେ କାଣା କାଣା ହଉଛେ ଯେ କାଣା ନାଇଁ, କେନ୍ତା ଯିମା ଯେ, ହେଲା। ତ ଆମର୍ ଗାଡ଼ିର ଲୁକ୍ ଦେଖି ପାରବ କେନ୍ତା ଭଲ୍, ମତଲବ ସାଇନିଂ ମାରସି, ପୁରା ଭଲ୍ ଦିଖସି। ଆଉ ଯଦି ତମକୁ ଭଡ଼ା ଭୁଡ଼ି ଗାଡ଼ିର ଦରକାର ଥିବା ବେଲେ ଇ ନମ୍ବରରେ କଲ୍ କରବ, ଦେଖି ପାରୁଥିବ, ଏଟା ମାଲିକର ନମ୍ବର ଅଛି, ହେଲା। ତ ଚାଲ ସେ ଗାଇସ୍, ଆଗକେ ଦେଖମା। ତ ଗାଇସ୍, ତମେ ମାନେ ଦେଖି ପାରୁଥିବ କି ମୋର୍ ଗାଡ଼ି ପୁରା ଲୋଡିଂ ହେଇ ସାରିଲାନ। ତ ମୋର୍ ଗାଡ଼ି ପୁରା ବାହାରକେ ନେଇ କରି ପଲେଇ ଆଇଲିନ। ତ ଇଟା ଆଉ ଟିକେ ବଚିଛେ ବେଲେ ବାହାରୁ ଲୋଡିଂ ହଉଛେ। Baby, you give me ice and fire. You're giving me wind and rain. Finally guys, ଦେଖି ପାରବ ଇଟା କେତେ ଜାମ୍ ଲାଗି ଯାଇଛେ ଆମର୍ ସମଲେଇ ମନ୍ଦିର ବାଟେ, ଯେ କି ଜାଗା ନାଇନ, ହାଡୁ ରିଙ୍ଗ ରୋଡ ବନ୍ଦ କରି ଦେଇଛନ୍ ବେଲେ ଏନ୍ତା ଜାମ୍ ଲାଗି ଯାଇଛେ ଇଆଡ଼େ। ତ ଇଟା ଆମର୍ ଭାଇଟେ ବସିଛନ୍, ଯେ କି ଏଛେନ୍ ସାମାନ ଛାଡ଼ି ଯିବେ। Give me ice and fire. You're giving me wind and rain. You're some kind of butterfly. Baby, you give me midnight. ତ ଗାଇସ୍, ଏଛେନ୍ ଆମେ ଅଛୁ ଲକ୍ଷ୍ମୀ ଡୁଙ୍ଗରର ଫାଟକର ପାଖେ, ଯେ କି ଗେଟ୍ ପଡ଼ିଛେ ବେଲେ ଜାମ୍ ଟିକେ ଲାଗିଛେ ବେଲେ କାଁ କରବ, ଜାମ୍ ଲାଗିଛେ। ଜାମ୍ ଖୁଲଲେ ଯିମା, ଦେଖମା କେନ୍ ଜାଗାରେ ମାଲ ଖାଲି ହେବା, ତମକୁ ବି ଦେଖାମା। ଏଟା ଲକ୍ଷ୍ମୀ ଡୁଙ୍ଗରର ପାହାଡ଼ର ପାଖେ। ତ ଦେଖି ପାରବ, ମତଲବ ସିନ୍ କେନ୍ତା ଆସୁଛେ, ମତଲବ ଭଲ୍ ଦିଶୁଛେ ହେନ୍ତା ବାଲିଆ। ମତଲବ ବହୁତ 2 ଦିନ ହେଲାନ ବର୍ଷା ପାଗ କରିଥିଲା, ଆଜିକା ଖରା ଟିକେ ହେଇଛେ ବେଲେ ଭଲ୍ ଦିଶୁଛେ। ତ ଫାଇନାଲି ଗାଇସ୍, ସେ ଜାଗାକେ ପହଞ୍ଚି ଗଲୁନ, ଯେନ୍ ଜାଗାକେ ମାଲ ଖାଲି ହେବା ଆମର୍ MCL ର ଭିତରେ, ଯେ କି ବୁର୍ଲାର ପାଖେ ଅଛେ। ତ ଦେଖାମା ଆଗକେ କେନ୍ତା, କେନ୍ ଜାଗାରେ ଖାଲି ହେବା ବୋଲି, ହେଲା। ତ ଭାଇମାନେ, ଦେଖି ପାରୁଥିବ କି ମୋର୍ ଗାଡ଼ି ମୁଇଁ ସାଇଡ୍ରେ ଲଗେଇ ସାରିଲିନ। ତ ଇଟା ଅଲଗା କାହାରଟା ଭୁଜି ହଉଛେ, ମତଲବ ରାତିରର୍ ଭୁଜି ହେ, ମତଲବ ଦିନ ବେଲରଟା ନାଇଁ ସେ। ବାକି ଚାଲ ଆଗକେ ଦେଖମା। ତ ଇଟା ଦେଖି ପାରୁଥିବ, ମତେ ଶୋଷ ଲାଗୁଛେ, ତ ଏଛେନ୍ ଲସିଟେ ନେମି, ଯେ କି ମତଲବ ମାତ୍ର 20 ଟଙ୍କିଆର ହେ, ଆଉ ହେନ୍ତା କିଛି ନାଇଁ ପିମି, ମତଲବ ବହୁତ ଟେଷ୍ଟ ଅଛେ, ବହୁତ ଭଲ୍ ଲାଗୁଛେ ଲସି। Baby, you give me ice and fire. You give ପାରୁଥିବ କି ଆମେ ପୁରା ଟ୍ରେନ୍‌ର ସାଙ୍ଗେ ପୁରା ରେସ୍ ଲଗଉଛୁ ଇଟା। ଟ୍ରେନ୍ ସାଙ୍ଗେ ପୁରା ରେସ୍ ଲଗଉଛୁ। खत्म। बाय बाय, टाटा, गुड बाय, गया। ଦେଖ କେତେ ସ୍ଲୋ ଆସୁଛେ। ତ ଗାଇସ୍, ଦେଖିପାରୁଥିବ ଇନ ଝଗଡ଼ା ହେଇଗଲାନ, କାଏଁ ଯେ କି ମତଲବ ଗାଡ଼ି ଆଏବା ଏମ୍ବୁଲାନ୍ସ ଲାଗି ଇଟା ଖୋଲା ହେଇଥିଲା ବେଲେ ସବେ ଆନା ଜାନା କରୁଥିଲେ ବେଲେ ଇଟା ପୁଲିସ୍ ମାନେ ମନା କଲେ। ଦେଖ, ଫେର୍ ବନ୍ଦ କଲେନ, ହେଲା। ଇଟା ଏମ୍ବୁଲାନ୍ସ ଲାଗି ଖାଲି ଖୋଲା ହେଇଥିଲା ଯେ, ଲେକିନ୍ କାଁ କରବ, ଟ୍ରାଫିକ୍ ଲାଗି ଏତେ ଅଛେ ଯେ ଫିର୍ ବି ହଡ଼ବଡ଼େଇ ଯାଉଛନ୍ ସବେ। ତ କି ଗାଇସ୍ ମାନେ, ତମେ ମାନେ ଦେଖିପାରୁଥିବ କି ମୁଇଁ ବୁର୍ଲା MCL ଭିତରୁ ବାହାରି ସାରିଲିନ, ତ ଏଛେନ୍ ଯିମା ହୀରାକୁଦ MCL ଭିତରକେ। ତ ଗୁଟେ କାମ ଏନ୍ତା ହେଲା କି ମୋର୍ ଚକାଟା ଫସିଗଲା। ତ ଏନ୍ତା ଭାବେ ଫସିଛେ କି ମତଲବ ହେ ଭିତରୁ ବାହାରବାର୍ ହି ନାଇଁ, ବାହାରବାର୍ ହି ନାଇଁ। ମତଲବ ବହୁତ କୋସିସ୍ କଲୁ, ଆଗ୍ ଗିୟର ଦେଲୁ, ବ୍ୟାକ୍ ଗିୟର ଦେଲୁ, ଫିର୍ ବି ନାଇଁ ବାହାରବାର୍। ବାକି ଚାଲ ଦେଖମା ଆଗକେ କେନ୍ତା କେନ୍ତା ହଉଛେ, କେନ୍ତା କେନ୍ତା ବାହାର କରବା ଆର୍ କେନ୍ତା କେନ୍ତା ନାଇଁ ବୋଲି। ବାକି ଗୁଟେ କଥା ହେଇଟା କି ମତଲବ କାଦ ଥିଲା ବୋଲି ମୁଇଁ ନାଇଁ ଦେଖି ଆଉ ସିଧା ଢୁକେଇ ଦେଲି ଗାଡ଼ିକେ, କାଁ କର୍ମା ବତ। ତ ଭାଇମାନେ, ତମକୁ ଆଉ କାଣା ଦେଖାମି, ଦେଖ ମୋର୍ ଗାଡ଼ି ପୁରା ଏନ୍ତା ହିସାବରେ ପୁରା ଦବିଛେ ନା ମାଟି ତଲେ, ଯେନ୍ତା କି ପୁରା ବାହାରବାର୍ ନାମ ନାଇଁ ନେବାର୍। ବହୁତ କୋସିସ୍ କଲି ବେଲେ ପିଲାମାନେ ଠେଲି କରି ବି ଦେଖଲେ ନାଇଁ ବାହାରବାର୍। ଇଟା ଦେଖ, ପୁରା ଚକା ଦେଖ, ପୁରା ଢୁକି ଯାଇଛେ, ହେଲା। ତ ଗାଇସ୍, ଟାଇମ୍ ବି ବହୁତ ହେଲାନ, 3:30 ଉପରେ ହେଇଗଲାନ। ତ ମୁଇଁ ଏଛିନିକା MCL ଭିତରୁ ବାହାରି ସାରିଲିନ, ଯେ କି ମତଲବ ଭିତରେ ଭିଡ଼ିଓ ବନେଇ ନାଇଁ ପାରଲି। ଆଉ ବଟ୍ ଭୋକ୍ ଏତେ ଜୋର୍ ଲାଗୁଛେ ନା ୟାର, କାଁ। ତ ଇଟା ଏଛେନ୍ ମୁଇଁ ସମ୍ବଲପୁର ଷ୍ଟେସନର ପାଖେ ପହଞ୍ଚି ସାରିଲିନ, ଯେ କି ତମେ ଦେଖିପାରୁଥିବ ସମ୍ବଲପୁର ଷ୍ଟେସନର ପାଖେ କେନ୍ତା ଲୁକ୍ ମାନେ ଅଛେ। ମତଲବ ଇ ଯେନ୍ ବଗିଟା ଅଛେ, ଇ ବଗିର ପାଖେ ମତଲବ ହୋଟେଲଟେ ବନବା, ହେଲା। ତ ଭାଇମାନେ, ଦେଖିପାରୁଥିବ କି ମୁଇଁ ଏଛେନ୍ ପହଞ୍ଚି ସାରିଲିନ ଆମର୍ ଫିଲ୍ଡକେ ଇ ସେ, ଆଉ ଗାଡ଼ି ଗୁଡ଼ା ପୁରା ଲଗେଇ ସାରିଲିନ। ଆଉ ଟାଇମ୍ ଟିକେ ତମକୁ ଦେଖାମି କେତେ ଟାଇମ୍ ହେଇଛେ, ପୁରା 3:30 ହେଲାନ। ଆଉ ଭୋକ୍ ଏତେ ଜୋର୍ କରୁଛେ ଯେ କାଁ କରବ, ସାମାନ ମତଲବ ସବୁ ଭିତରେ ରଖି ସାରିଲି। ଇଟା ଦେଖିପାରୁଥିବ, ସବୁ ପୁରା ସବୁ ରେଡି ଅଛେ। ବାକି ଟାଇମ୍ ଦେଖ, ଟାଇମ୍ ଦେଖ କେତେ ହେଲାନ, 3:30 ଉପରେ ହେବା, ହେଲା। ତ ତମେ ମାନେ ଦେଖିପାରୁଥିବ କି ଗାଡ଼ି ପୁରା ଲଗ୍ ଲୁକା କରି ସାରିଲିନ, ଆଉ ଯୋଉ ଘର ଆଡ଼େ ଦେଖମା କାଁ କାଣା ବନେଇଛନ୍, କାଁ କାଣା ନାଇଁ ଯେ। ବାକି ଚାଲ ଦେଖମା ଘର ଆଡ଼େ ଯାଇକରି। ତ ଇଟା ଦେଖିପାରୁଥିବ ଛୁଆମାନେ ଖେଲୁଛନ୍, ଆଉ ଇଟା ବଟ୍ ଘର ଆଡ଼େ ପହଞ୍ଚି ଆଇଲିନ। ଦେଖିପାରୁଥିବ ଇଟା ଦିନ ତ ଖୁସି କାଣା ବନଉଛନ୍ ଦେଖମା। ଖୁସି, କାଣା ବନେଇଛ ବୋ? ତ ଗେଟ୍ ଆମର ଇଟା ଚାଇନା ଗେଟ୍ ଇଏ, ଦେଖ କେନ୍ତା ଲକ୍ ହେସି। କାଇଁ ଗଲ, କାଇଁ ଗଲ, କାଇଁ ଗଲ, କାଇଁ ଗଲ? कैसा लगा मेरा मजाक? ତ ଫାଇନାଲି ଗାଇସ୍, ମୁଇଁ ଖାଇ ଖୁଆ ସାରିଲିନ ଆଉ ପୁରା ଘରକେ ପହଞ୍ଚି ସାରିଲିନ। ତ ଗାଇସ୍, ତମକୁ ଗୁଟେ କଥାଟେ କହେବାର୍ ଚାହୁଁଥିଲି କି ଭିଡ଼ିଓଟା ଏତେ ଥିଲା, ତ ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାକେ ନାଇଁ ଭୁଲ। ଫେର୍ ଥରେ ବ୍ୟାକ୍ ହେମା ନେକ୍ସଟ ବ୍ଲଗରେ, तब तक के लिए ଜୟ ମା ସମଲେଇ।